ଆହା, ଏକ ଦିନ କରେ ନନ୍ଦନନ୍ଦନ, ନିଜ ପୁର ପଳଙ୍କରେ ଶୟନ। ନିଜ ପୁର ପଳଙ୍କରେ ଶୟନ। ଗୋପନାରୀ ସଙ୍ଗେ ରମିବା ପାଇଁ। ଗୋପନାରୀ ସଙ୍ଗେ ରମିବା ପାଇଁ। କି ରଙ୍ଗେ ରଙ୍ଗା ଅବତାର ହେଲ, ଆଜ ଯାଏ ଗୋକୁଳ। ଆହା, ଏ ବର୍ଷ ନହିଁରେ ଗୋ, ହେ ରାଧିକାର ତୁଲେ। ଭାବୁଛେ ମୁଇଁ। ହଁ। ସତେ କରିବନି ରାସ ଖେଳି। କାଲି କଦମ୍ବ ବୃକ୍ଷ ମୂଳ ଆହାଡ଼ ତଲେ ଖେଳୁଥିଲୁ। ହଁ, ଉହାଡ଼ ଯାଉଥିଲ। ଆହାଡ଼ ତଲେ ଖେଳୁଥିଲୁ। ଉହାଡ଼ ଯାଉଥିଲ। ଯମୁନାକେ ଗଲେ ମୋର୍ ମାଇ। ହଁ। ଗଲେ ତ ଗଲେ ସଖା। ହଁ। କାଁ ହେଲା ଯେ ମତେ ଟୋଟାଲି ମୋର୍ ମାଇ ମତେ ଟିକେ ବି ନି ଦେଖିଲେ। ଟିକେ ଲେହଟି ବି ନାଇଁ ଦେଖି। କଥା ହେମି ବୋଲି କେତେ ଆଶ କରି ଦେଖିଲି। ଉଲ୍ଟି ବି ନାଇଁ ଦେଖି। ପୁରା ମୁଟୁର ମୁଟୁର ମୋର୍ ଆଡ଼େ ନି ଦେଖିଲେ। ମୋର୍ ଇସ୍ତାରେ ଏନ୍ତା ଭୁଇ କି ଏଟା ତ ଭୁଇ କିରା, ନାଇଁ ହେଲେ ପଥର ଗୁଟେ ବେଟି ଥିତି ଆରୁ ଝାଡ଼ି ଦେଇଥିତି ନାଇଁ ଦେଖିଲେ। ବଡ଼ ବଡ଼ ଘର ବୁହାସନ ମାନକେ ଢେର ପଥର ମାରସୁ ଆର୍ ଯେ ତାର ଆଁଖ କା ଫୁଟି ଯାଇଥିଲା ଯେ ଦେଖି ନାଇଁ ପାରଲା କେ। କେତେ ଆଶ କରି ଦେଖିଲି କଥା ହେମି ବୋଲି। ହଁ। ଯେନ୍ ଦିନୁ ଯମୁନା କୂଲେ ଦେଖିଲି ମୋର୍ ମାଇକେ। ହଁ। ମନ ଜାନସି ମନର କଥା ଆର୍ ଜାନବା କିଏ? କିଏ? ଛୁଆ ପିଲାର କଥା ମାନକେ ହେତେ ଦେଲେ ଝଡ଼ି ଯାଉଛି ପିଲାର ଦେହେ। ହେତିର୍ ଲାଗି ତ ହାଡ଼ ଗୋଡ଼ ବାରି ହଉଛେ ଗୋ ବୁଆ ମୁଇଁ। ହେତେ କରି ଏକା ମୁଇଁ ହେଇଯାଉଛେ ହାଡ଼ ଗୋଡ଼ ବାରି। କରମ ଯେ ଖାଇବାର ନାଇଁ। ମୋର୍ ମାଇକେ ଦେଖଲା ବେଲୁ, ହଁ, ମତେ କେନ୍ତା, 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 କେନ୍ତା ଲାଗୁଛେ। କେନ୍ତା ଲାଗୁଛେ? ଆକା ମାନେ ତ କାୟା, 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 କାୟା ଲାଗୁଛେ। କେନ୍ତା ଲାଗୁଛେ? ଆକା ମାନେ କାୟା, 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 କାୟା ଲାଗୁଛେ। ତୋର ଆକା ମାନେ ଯଦି କାୟା କାୟା ଲାଗୁଛେ ଗୋ ବୁଆ, ବେଲେ ତୋର ଆଖି ସିତଲିଆ ହେଇଥିବା। ଆଖି ମାନେ ସିତଲିଆ ହେସି କେଁ? ହଁ? ଜିଭେ ସିନା ସିତଲିଆ ହେସି। ମୁଇଁ ଆଖି ବି ହେସି ନା କାଁ ବୋଲୁଛେ। ଆର୍ ଫେର୍ କେନ୍ତା ଲାଗୁଛେ? ଆର୍ ଫେର୍ କେନ୍ତା ଲାଗୁଛେ? ମୋର୍ ମାଇକେ ଦେଖଲା ବେଲୁ, ହଁ, ମୋର୍ ଗୋଡ଼ ହାତ ମାନେ କିରା ଖାଇଲା, କିରା ଖାଇଲା ଲେଖେ ଲାଗୁଛେ। ବେଲେ ହେନ୍ତା ଲାଗୁଛେ? ହଏ। ପାରାଲେସ୍। ମଳକଣ୍ଠ ବେମାର ହେଇଛେ, ମଳକଣ୍ଠ। ନାଇଁ, ମଳକଣ୍ଠ ହେଲେ ତ ଛାଣି ଯିବା, ହେଟା ପାରାଲେସ୍ ଘିଚୁଥିବା। ପାରାଲେସ୍ ତମକେ ଘିଚବା। ଏଡ଼େ ବଡ଼ ଜଣ କୁ ହେବା ଲୋକେ ଘିଚବା କେ। ନାଇଁ ଘିଚେ। ହେ ରାଧାର କଥା ହେତେ ଦେଲେ। ଗୁଲାଗିଲ, ଗୁଲା, ଗୁଲାଗିଲ। ହେ ମୋର୍ ମାଇର କଥା ହେତେ ଦେଲେ। ହଁ? ଛାତି କରସି ଚଲ ଗୋ ମତେ କାଏଁ ମୋହନି ଲଗେଇଦେଲା। କିଏ ରେ? ହେଁ? କିଏ ଲଗାଲା? ହେ ଫୁଲେ ଗାଲି ମୋର୍, ହେ ଢେଲି ଆଖି ମୋର୍, ମତେ କାଏଁ ମୋହନି ଲଗେଇଦେଲା। କାଏଁ ଦୋଷ କାଏଁ ଗୁନା କଲି। ହଁ, ଫେର୍ କାଏଁଟା ଦୁଖଲା? ହଁ, ଦୁଖଲା। କହେମି ରହ। କାଏଁ ଦୋଷ କାଏଁ ଗୁନା କଲି, ମତେ କଲା, ମତେ କାଏଁ ମୋହନି ଲଗେଇଦେଲା। ଏ ହେ! ହେ ଫୁଲେ ଗାଲି ମୋର୍, ହେ ଢେଲି ଆଖି ମୋର୍, ମତେ କାଏଁ ମୋହନି ଲଗେଇଦେଲା। ଆର୍ ଗୁଟେ କଥା କହ। ହେ, କାଏଁ କଥା? ଗୋପୀମାନଙ୍କର ସାଙ୍ଗେ ରାଧା ଯାଇଥିଲା ପେଲଗାବି, ରାଧା ଯାଇଥିଲା ପେଲଗାବି। ଦେଉରୀ ମାଗେ ସେନୁର ଟିକା ମସିଥିଲା ହଳଦୀ। ପିଲା ସବ୍ ଦେଖିଛେ ବୋ। ପୁରା ଏନ୍ତା ଅନୁମାନ କରିଛେ ନି କେନୁ, ପୁରା ଉପର ନୁ ତଲ୍ ପତେ। ଯେନ୍ ଦିନୁ ଯମୁନା କୂଲେ ମୋର୍ ମାଇକେ ଦେଖିଲି। ହଁ। ଆଜକେ 8, 9, 10 ଦିନ ହେଇଗଲାନ। ହଁ। ଅରନ୍ ପାନ୍ ବଲବାଟା ଟୋଟାଲି ମୋର୍ ତଣ୍ଟିକେ ନି ଯାଉଛେ। ବୁଆ, କାଁଟା ସେ ଖାଉଛୁ? ଖାଲି ଭାତେ ଭାତ ଝାଡୁଛେ। ଅରନ୍ ପାନ୍ ଖାଇବାର ନି, ଭାତେ ଭାତ ଝାଡୁଛେ। ଇ ଅରନ୍ ବଏଲେ କାଟା, ଭାତ ବଏଲେ କାଟା? ଅରନ୍ ବଏଲେ ଯେନ୍ ରାତି କାପି କରି ରଖସନ୍। ହଁ। ନୁନ୍ ମିର୍ଚା ଓଇଲ ସାଙ୍ଗେ ଖାଇସନ୍ ସକାଳେ ସେ ବା, ବାସି। ଆରେ ଭାତ ବଏଲେ ଯେ? ଭାତ ବଏଲେ ଯେନ୍ଟା ଗରମ ଗରମ ବଏଲର ଶିକାର ଝୁଲିଛେ ବଏଲେ ଭାତ। ଇ ଉଠି ବସି ଡନ୍ ନାଚି ନାଚି ବୁଲୁଛୁ, ଘରେ ଥିଲେ ସିନା ବାସି ଖାଇବୁ, ଅରନ୍ ବଲବାଟା, ପୁରା ଝାଡୁଛୁ ଡେଲି। ହେ ରାଧାର କାନକେ ସାଜେ କାନ ଫିରି ଫିରା। ନାକେ ନାକର ଗୁନା, ସତେ ନାକେ ନାକର ଗୁନା। ସାଜେ। ମତେ ଜଣେକେ ଦେଖିଲେ ମୋର୍ ମାଇକେ ଦେଖଲା ଏନ୍ତା ଲାଗ୍ସି। କାକେ? ତୁମର କୁବଜା ବାଲି କେ। ସେଟା କୁବଜା ବାଲି ନାଇଁ, ସେ କୁବଜା ବାଲା ତାର ଦାଢ଼ି ମାଛା କେ ଦେଖା ସେ କେନ୍ତା ବିଲା କୁଚ କଣ ପିନ୍ଧିଛେ। ଏଟା ବିଲା କୁଚ, ସେ ଗେଞ୍ଜି, ଗେଞ୍ଜି। ଗେଞ୍ଜି। ହଁ, ସେ ଭିତରେ ପିନ୍ଧଛ ଯେ ଡବଲ ଟିବ। ଦାଢ଼ି ବାହାରିଛେ। ହଁ। ହେ ରାଧା କାନ କେ ସାଜେ କାନ ବିରି ଭିରା। ନାକେ ନାକର ବୁଣା ସତେ ନାକେ ନାକର ବୁଣା। ହାତ କେ ସାଜେ ସେଙ୍ଗୁର ଚୁଡ଼ି ଗୋଡ଼ କେ ବାଜଣା। ହାତ କେ ସାଜେ ସେଙ୍ଗୁର ଚୁଡ଼ି ଗୋଡ଼ କେ ବାଜଣା। ଜିତେ କହେ ନବଳ ସିଂହ। ଜିତେ କହେ ନବଳ ସିଂହ। ରାମ ରେ ତାର ଘର, ରାମ ରେ ତାର ଘର, ମତେ କାଇଁ ମୋହନି ଦେଲା। ଏ ଫୁଲେ କାନି ମୋର, ଏ ଢେଲି ଆଖି ମୋର, ମତେ କାଇଁ ମୋହନି। ଇ ସବୁ ଜିନିଷ ମାନେ ଦେଖଲା ଦିନୁ ତ ବରା ହେଇଯାଉଛେ। ମୁଇଁ ବି ତ ବରା ହେଇଯାଉଛେ ବାରି ଲାଗି। ବାରି ଲାଗି। ହଁ, ସେ। ଏ ବି ବେରି, ସେ ବି ବରା। ଆହା, ମନରେ ବିଚାର କର କହ୍ନେଇ, କେମନ୍ତେ ଭେଟିବି ଚନ୍ଦ୍ରମା ମୁହିଁ। ଆଗୋ କେମନ୍ତେ ଭେଟିବି ଭୁଜଗୁତେ ମୁହିଁ। କାହାର ଦେବୀ କାହାର ବନିତା। କେତେ ଯତନେ ବାନ୍ଧିଛେ ବିଧାତା ଏତେ ବୋଲିବ ମୋହନ। ଆହା, ରାତ୍ରରେ କରିବି ଗମନ ଦୀନବନ୍ଧୁ ନାରାୟଣ। ମତ କରିବି ରାହା। ଗୋପପୁରେ ମୋର ସାଙ୍ଗଟେ ଅଛନ୍। ସେ ଦୂତୀ ସଜନୀ। ହଁ। ସେମାନକେ ଘାଏ ଡାକଲେ ମୋର କାମ ହେଇପାରବା କାଁ ବସି। ଏଟା ଦୂତୀ କେ? ହଏ, ହଏ, ଡୁଙ୍ଗୁଛନ୍ ନ। ସେମାନକେ ଘାଏ ଡାକସି। ବେଲେ ଦୂତୀ କେ ଡାକବ? ହଏ, ହଏ, ହଏ। କେନ୍ତା ଟିକେ ବୁଢ଼ା ବୁଢ଼ୀଟା। ଯେ ଦାନ୍ତ ଦୂତୀ ଅଛି କି ନାଇଁ ନା? ଦୁଇ ପିଲାର ମା। ତ ଧାଙ୍ଗିଟା ହୋ, ଦୁଇ ପିଲାର ମା ବୁଢ଼ା ବୁଢ଼ୀଟା। ପିଲା ଛୁଆ ପାଇଲେ ମୁଇଁ ବୁଢ଼ା ବୁଢ଼ୀ ନ ବଲସି। ନାଇଁ, ନାଇଁ, ପିଲା ଛୁଆ ପାଇଲେ ବୁଢ଼ା ବୁଢ଼ୀ ନାଇଁ ସେ। କାକି। ଏ ଗୋଟେ ଶ୍ୱଶୁର ବଲତା କେନ? ହଁ। ସେମାନକେ ଡାକସି। ହଁ, ଡାକ। ଆସରେ ଗୋପାଳ ସଖୀ ନାରୀ, ହଁ, ସ୍ୱର୍ଗେ ନାରଦ ଅଛନ୍ତି ଯେପରି। ଆହା, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଆଗୋ ନ ଆସିଲେ ସହିବ ଫାଶୀ କରି ମୁଇଁ। ଆଗୋ ନ ଆସିଲେ ସହିବ ମରିଯିବା ଏହି ମୁଇଁ। ହଁ। ସଜନୀ ରେ ବେଗ ବେଗ ଆସ ତୁଇ।